ଦିଶୁଛେ ବରି ଦେଖ ଖାଲି। ହେ ଗାଇସ୍, ଜୟ ମା ସମଲେଇ, welcome to my new vlog। ଆଉ ଆଜିର୍ କା ବ୍ଲଗ୍ ଷ୍ଟାର୍ଟ ହେଇଛେ ଆମର ଉପରୁ। ଆଉ ମୋର୍ ବ୍ୟାକଗ୍ରାଉଣ୍ଡରେ ଦେଖିପାରୁଥିବେ, ମୁଇଁ ବ୍ୟାକ୍ କ୍ୟାମେରାରେ ଦେଖଉଛେ ଟିକେ। ପହଲାର ଭିଉ ଦେଖ, ସକାଲର ଟାଇମ୍ ହେଇଥିବା ଏଟା। 8 ବଜିଥିବା, 8:05 କି 8:10 ଏନ୍ତା ହେଇଥିବା। ଆଉ ଟିକେ କିନି ବାଦଲିଆ ବାଦଲିଆ ଥିଲା ସକାଲୁ ବେଲା ତ, ଇହାନ୍ ଟିକେ ଭଲ୍ ଫଟକେଇଛେ। କାଏଁ ଯଦି ବାଦଲ କେନ୍ଲେ ସବୁ ଆମର ନୁକସାନ ହେଇଯିବା। ଆଉ ଦେଖିପାରୁଥିବେ ଏଟା ସୀମା ଆମର ପାରୁଛେ ବରି, ଆଉ ଆମେ ସିଆଡ଼େ ପାରମୁ, ବ୍ୟାକ୍ କ୍ୟାମେରାରେ ଦେଖଉଛେ। ଇଟା ସକାଲୁ ସକାଲୁ ଦେଖ ବରି ପରାଟା ଷ୍ଟାର୍ଟ ହେଇଯାଇଛେ। ଏନ୍ତା ପାଗରେ ଯଦି ପାରବ ବେଲେ କିନି ଭଲ୍ ହେସି, ଯେହେତୁ ସକାଲୁ ରାତି ଟିକେ ବାଦଲ ଦେଖେଇଥିଲା ବୋଲୁଥିଲେ, ହେଲେ କିନି ସକାଲେ ତ ପୁରା କ୍ଲିୟର କରିଛେ। ଦେଖ ମସ୍ତ ଖରା କରିଛେ, ଖରା ଟିକେ ଟିକେ ପେଲାନ। ଇଆଡ଼େ ବରି ପରା ଦେଖ ଏଟା ଚାଲିଛେ, ନିଜେ ଏକଲା ଫେନୁଛେ, ଏକଲା କରୁଛେ। ଆଉ ସେ ସାଇଡ୍‌ରେ ଆମେ ଦେଖ, ସେ ଆରେ ଛାତ ଦେଖ, ସେଇଟା ଦିଶୁଥିବା। ଇ ଜାଗାରେ ଆମେ ପାରମୁ, ଚରେଇ ମାନେ ପାସାଉ ପାରା ପରେ ରେ। ତ ଇ ଜାଗାରେ ଆମେ ପାରମୁ, ତାମାନେ ପାରୁଛେ ହିନ। ତ ଇହାଛିନି ଆମରଟା ସିଆଡ଼େ ଆରମ୍ଭ କରବେ ବୋଲେ ତ ନାଇଁ ହେବାର୍, କାରଣ ଆମର ସକାଲୁ ବରା ପକଡ଼ି ହେସି, ସେଥିର୍ଲାଗି ବୋଲେ ଟିକେ ଲେଟ୍ ହେଇଯାଏସି। ଦେଖ ମସ୍ତ ହେଇଛେ। ଆଉ ବିରିର ବରି ଗୁଟେ ଅଲଗା ମିଠା ବୋଲେ ତ ବିରି ଆଉ କଖାରୁର। ବାକି ବରି ଯେନ୍ତା କଲେ ଅଲଗା ନୁହେଁ। ହଁ, ମୋର୍ ଲିପି ପଲେଇ ଆଲାନ, ବୋଲେ କିନି ଆମର୍ ଲିପି ପଲେଇ ଆଇଲେନ ବରି ପାରବାର୍ ଲାଗି। କାଣା? ଇ ତଲେ ବସ ଯେ ମାନେ ହେବା। ହେଁ? ତଲେ ବସଲା ମାନେ ହେସି। ତାକର୍ ରକମ୍ ଗୁଟେ ଅଲଗା ମତେ। ସେଆଡ଼େ ଦେଖ, ସବୁଆଡ଼େ ଲୋକ୍ ବାକ୍ ଟିକେ ଥଣ୍ଡା ଥଣ୍ଡା ପାଗର ମାନେ କିନି ଖରା ଟିକେ ପଉଛେ କିନି, ସେଥିର୍ ଲାଗି ବୋଲେ ଆମର ହେନ୍ ନା ପାଇବା ତେଲେ ନାଇଁ। ହେଥିର୍ ଲାଗି ତ ମୁଇଁ ନା କମି ଯାଏସି, ଦୁକାନ ବିକମି, ଆମ ତୁମର ଦ୍ୱାରା ନା। ହେଥିର୍ ଲାଗି ତୁମର ଦ୍ୱାରା ଭାଜି ଫୁଲ୍ ବି, ଭାଜି ଫୁଲ୍ ବୋଲଛେ, ଭାଜି ଶାଗ୍ ବି ନାସି ଯେନ୍। ସେ ତେଲ୍ ମାଖୁଛେ ଏନ ଯେ ଏଁ ଏଁ କରୁଛେ। ଇଏ ବା ଆମର କେତେ ବେଲେ ଲାଗ୍ବା ସେନେ 2 କେଜିରେ, ତାର ସୀମାଟା ଅଧା କେଜି ତ କେତେ? ଗୁଟେ ତ ନା ହୁଏ, ଆଉ ଗୁଟେ ଲାଗ୍ବା। ସିଆଡ଼େ ହୁଡ଼ା କୁଦା ଦୁର୍କୁଟା ଚାଲି, ଗୁଟେ ଛୁଆଟେ କେନ୍ତା ଚଘୁଛେ ଖାଲି ଦେଖ। ଏ ଦେଖ, ଗୁଟେ ଛୁଆଟେ କେନ୍ତା ଗଜ ଉପରେ ଚଘୁଛେ କି ଘର ଉପରେ ଚଘୁଛେ କେନ୍ତା ଦେଖ ଏଟା। ଯା ଯଦି ବେଟ୍ ଟିକେ କହିତା। ପେନ୍ ଅଛି କେଁ ତୁମ? ମନ୍ ନା ଢାଲତେ ପେନ୍ ରହିଛି କେଁ? ହେ ତ ଡାଲିଆ ତୁମ ବୋଲଛେ। କେତେ ଲେଖା ଦେସନ୍ କଖାରୁ ଯେ ଦେଖ, ଏଟା କଖାରୁ କା ରାତିରେ ରଖା ହେଇଥିଲା ଏଟା। ରେସ୍ ବରି ଗୁଡ଼ା ଦୁ ପାରମା। ଏତ୍କି କହି ତ ହେଲେ, ହେ, ଚାର୍ ଥର କର, ଗୋଟେ ବନିହାନ ହେଇଯିବା ହେଟା। ଅଧା କେଜି, ଅଧା କେଜି କର, ଅଧା କେଜି, ଅଧା କେଜି ଲେଖା। 2 କେଜିକେ ଚାର୍ ଥର କଲେ ହେଇଯିବା। ତ ଇଆଡ଼େ ଆମର ଆସନା ପଡ଼ିଗଲେନ, ଆଜ୍ଞା କେତେବେଲେ ତ ପାରବେ ଯେ କି ଜାନେ। ତ ଇଆଡ଼େ ଦେଖିପାରୁଥିବେ, ଇଆଡ଼େ ମୋର୍ ଫେନ୍ଲାଟା ଇଆଡ଼େ ଆରମ୍ଭ ହେଇଗଲାନ। ଆଉ ଇଆଡ଼େ ତାପନେ ବି ଫେନି ଲାଗୁଛନ୍। ତ ଏକଲା କେତେ କରବେ ବୋଲିକରି ତ ମତେ ଆଜ୍ କିନି ଡ୍ୟୁଟି ଦେଲା ବାଇ ଦିଆ ହେଇଛେ, ଯେନ୍ଟା କି ଫେନବାର୍ ଲାଗି। ତ ମୁଇଁ ଯେତେବେଲେ ଫେନି ସାରମି ସେତେବେଲେ ଯିମି ଇନ ଉଠମି। ତ ଇନ ପରେ ଘର୍ ବଖରେ ବନାମି ଯେ ସେ ହେଟା ଦେଖିପାରୁଥିବେ, ସେ ହେ ଦାଦାକେ କହେଲି, ମୋର୍ ଲାଗି ବଖରେ ବନେଇ ନେଇଥ ବୋଇଛେ ଯେ ହଁ ବୋଇଲେ। ତ ଦେଖମା କାଣା କାଣା ହଉଛେ ଯେ, ତ ତାକର୍ ଫେନା ଦେଖିପାରୁଥିବେ ଏଟା। ତ ଆପଣମାନେ ଭାବୁଥିବେ କି ଯେ କିନି ପିଲା ଗୁଟେ କେନ୍ତା ଫେନୁଛି, କାଣା କରୁଛି ବୋଲିକରି, ତ ହେନ୍ତା ନୁହେଁ ସେ, ସଭେ କରସନ୍। ଆଉ ଯେ କରବା ତ ଭଲ୍, ଯାହା ଘରର୍ ସଭେ ବୋଲେ ଥିସନ୍ ନ ଅଧା। ହଁ, ଥିସନ୍, ଥିସନ୍, ଏନ୍ତା ଥିସନ୍। ଏନ୍ତା ଥିସନ୍ ନ, ଘରର୍ କରି ଧରି ଲାଗସନ୍, ତ ହେନ୍ତା ଏ। ତ ତାମାନେ ବେଲସୁରେ କରି କରି ଲାଗୁଥିଲେ ନା। କେନ୍ତା କରସନ୍ ବୋଲେ ଫାର୍ଷ୍ଟ ଟାଇମ୍ ବନଉଛେ, ନା ତ ନା ଜାନି। ଫାର୍ଷ୍ଟ ଟାଇମ୍ ଏଟା ବରିର ଫେନା। ତ ଇଆଡ଼େ ମୋରଟା ବି ଟିକେ ଧୂପ୍ ଦିସି ବସଲା ନା କଥା, ଟିକେ ଅଛେ। ଆଉ ତାକରଟା ଇହାଦେ ଏଟା ମୂଲେ। ତ ଭିଡିଓ ଭଲ୍ ଲାଗୁଛେ ବେଲେ ପ୍ଲିଜ୍ ଆଗକେ କଣ୍ଟିନ୍ୟୁ କରୁଥାନ୍। କଖାରୁ ବରି, ବରି ଖାଇବା। ହଁ। ଇଆଡ଼େ ଦେଖିପାରୁଥିବେ, ମୁଇଁ ଫେନି ସାରିଲି କି କିନି, ତା ମୋର୍ ଫେନଲାଟାକେ ତାପନେ ନେଇଯାଇଛନ୍, ଆଉ ତାକର୍ ଫେନଲାଟା ଏଇଟା ମୁଇଁ ଫେନୁଛେ। ଆଉ ଇଆଡ଼େ ଦେଖିପାରୁଥିବେ, ଏଇଟା ବାବୁ ବସିକରି ପୁରା ବରି ପକେଇ ଦେଲେନ, ପୁରା ଠୁସ୍କୁ ଠୁସ୍କୁଟା। ସବୁଥିନ୍ ଏକ ନମ୍ବର, ମୁଇଁ ଦୁଇ ନମ୍ବର କା ବୋଲୁଥିଲି, ଦେଖଲା ବେଲେ ଏକ ନମ୍ବର। କେନ୍ଟା ଗୋ? ହେଁ, କାହାକେ ଲାଗ୍ବା, ଘରର୍ ଲୋକ୍ ଅଛୁଁ। ତ ଏନ୍ତା ବର୍ ଭାଗ୍ୟ ଥିଲେ ମିଲସି ବୋ ମା। ଧରି ପାରବ କେନ୍ ଦେଖ ଫେର୍। ଦେଖ। ତମର ଫାଇନାଲି, ଫାଇନାଲି, ଫାଇନାଲି ସରିଗଲା। ବାବୁ, ବରି ପାରି ଆଇଲୁ? ପାରି ଜାନବୁ? ଏ ବାବୁ। ତ ଇଆଡ଼େ କେତେ ଲୋକ୍ ଦେଖ ଲାଗିଛନ୍ ଯେ, ତଥାପି ନା ସରବା ତେଲ୍। କେତେଲେ ସରବା ଯେ କି ଜାନେ, ଘା ଲାଗିଯିବା ବୋଲେ ତ। ତୁଇ ପାରି ଲାବୁ କା ମା? ପାରି ଲାବୁ କା? ମୁଇଁ ଯାଏସି। ଯିମି ତଲକେ। ଭାତ ନାଇଁ ହେଇଥିବା ହେବା ଯେ। ଭାତ କୋବି ଶାଗ କାଟିଛେ, ବାଇଗଣ କାଟିଛେ, କାଁ? ଏତ୍କି ଅଛେ, ଏତ୍କି ଅଛେ, ଲାଷ୍ଟଟା ଅଛେ ଏଟା। ମସଲା ଦେଲୁ କି ସୀମା ହେତ? ଜହ ଧୂପ ଦିଶଲା ଆଜି। ନେବ? କି ଜିନିଷ ଦେଲା କି ସୋନା କହିଥିବା। ତ ରେଷ୍ଟ ଟିକେ ଆନମି କେତେ ମା ରେଷ୍ଟ। ଏଟା ରେଷ୍ଟ ବରି ବୁଡ଼ା ଗୁଡ଼ା ଦୁ ବନା। ଏଟା ଫେନି ତେଲ ଉପରେ ଦେଲା ବିଲାବା। ହଁ, କେଡ଼େ ଶିଖି ଦେଇଛ। ଦେଖ, ଏତ୍କି ଏଟା ହେଇଗଲା ନ, ଭାଗେ ହେଇଯିବା ଏନ୍ତା ଲାଗୁଛି ବୋ। କମ୍ପ୍ଲିଟ ହେଇବା, ଅଗଲି ବିଲ୍ ଯିବା ଟିକେ ଅଧେ। ତୋର ବାବୁ କାଣା ଦେଖୁଛେ ରେ? ତମେ ରେଷ୍ଟ ଗୁଡ଼ା ତ। ବହୁ, ଇ ଲଟକିଛେ ନି କରବ। ବହୁ, ଚଉଲ ବରା କଲା। ଚଉଲ ବରା। ଜହ ଧୂପ ଦି ଚିନ୍ତା ଲାଗଲା ମତେ। ସାଙ୍ଗମାନେ, ଆମରଟା ସରିଗଲା, ଯେନ୍ଟା ପକା ହଉଛେ, ଇହାଛିନି ଏଟା ରେସ୍ ବରି। ତ ଦେଖିପାରୁଥିବେ, ରେସ୍ ବରି ଟିକେ କେନ୍ତା ଅଲଗା ପକଉଛନ୍, ଉଷାର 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 ପକଉଛନ୍। ଦେଖିପାରୁଥିବେ ଏଟା। ଆଉ ଇଆଡ଼େ ପଡ଼ି ସାରିଲାନ। ଆଉ ଏତ୍କି ଦେଖ ଏଟା, ଯେନ୍ଟା କି ଏଟା ହଉଛେ କଖାରୁ ବରି। ପୁରା ମସ୍ତ ଦିଶଛେ, କେନ୍ତା ହେବା। ସେଆଡ଼େ ସୀମା ଗଲାନ, ରେହା ରନ୍ଧା ବଢ଼ା କରବା। ଆମର ମସଲା ଏତ୍କି ଅଗଲି ଗଲା। ଆଉ ଇଆଡ଼େ ଆମର ବରି ଏଟା ଲାଷ୍ଟଟା ଅଛେ। ଆଉ ଆଜକା ଚକେଲ ହେବା ବେଲ ବେଲେ ଏନ୍ତା ଲାଗୁଛେ, ବିରି ଚକେଲ। ତ ସାଙ୍ଗମାନେ, ଆମର କିନି ବରି ପକା ସରିଗଲା। ତ ଇହାଚିନି ଲିପି ବସି ଯାଇଛନ୍ ରାନ୍ଧବାର୍ ଲାଗି କୋବି ଶାଗ, ମାନେ କୋବି ପତର, ପତର କୋବି, ମାନେ କୋବି ପତର। ତ ଏଇଟା ମଗଫଲି ବେସାର ଦିଆ ହେଇଗଲାନ, ସୁରଷ ପହଲା ଦେଇଥିଲ ନାଇଁ? ସୁରଷ ଦେଇ ସାରିଲା ପରେ ମଗଫଲି ବେସାର, ମଗଫଲି ଦେଇ ସାରିଲା ପରେ ସାଙ୍ଗେ ସାଙ୍ଗେ ଦିଆ ହେଇଯାସି ପାତଲଘଣ୍ଟା। ତାପରେ ଛପା ହେଇଯିବା। ଆଉ ଇଆଡ଼େ ହେଟା କାଣା ରଖିଛ? ଇ ଅରୁଆ ଖାଇବ। ଇଆଡ଼େ ଏଟା ଶାଗ୍, ଯେନ୍ଟାକି ସିଝା ସୁଝି ହେଇକରି, ବୁତରା ବୁତରି ହେଇକରି, ମୁତରା ମୁତରି ହେଇକି ରଖା ହେଇଛେ। ଆଉ ଇଆଡ଼େ ଅରୁଆ ଯେନ୍ଟା କଟା କୁଟି ହେଇକରି, ମୁଟା ମୁଟି ହେଇକରି, ଇ କାହା କେସ୍ କରୁଛ? ଆତ୍ମା ଏପରି କରୁଛନ୍। ଦେଇ ନିଅ ଟିକେ ଭଲସେ, ସରଗକେ ଗଲେ ଟିକେ ଭଲସେ ମତେ ରଖବୁ ବୋଲତା। କେନ୍ତା ପେଲୁଛନ୍ ଦେଖ ହୋ, ହେଟା ପରେ କହେସନ୍ ମେହେଜି ମାନଙ୍କର ପେଲବାରଟା କେନ୍ତା ଖେଉଛନ୍ ଦେଖ। ଭରି ନଉଛନ୍ ଯେ, ଭରି ନଉଛନ୍ ଯେ, ଆଉଁ, ଆଉଁ, ଆଉଁ କଥା ବନେ କରି ଖାଇତାନ, ଖାଇତାନ। ଆଉ ଇଆଡ଼େ ଦେଖ ଆମର କୋବି ଶାଗ୍। ଇ ବାଗୋ। ଜାନିଛ? ହେଁ? ମତେ ତାରିଖ ଗୁଟେ ଲିଖିକି ଦେଇତା ତ। ତମର କୋବି ଶାଗ୍ ବସିଗଲାନ। ଏଟା ଘାଣ୍ଟ ଟିକେ ଘାଣ୍ଟ। ଇଆଡ଼େ ଖାନା ପିନା କରୁଛନ୍, ଇଆଡ଼େ ତୁମଟା ନଉଛନ୍, କାଣା କହେବୁ ବୋଇଲେ କହ। ତ ଇଆଡ଼େ ଦେଖିପାରୁଥିବେ, ତ ଇ ସିଜନରେ କିନି ପହେଲା କରି ଆଜ୍ କୋବି ତରକାରୀ କରମୁ ବାଇ ଲାଗୁଛେ। ବହୁତ ଦିନ ପରେ କହ ତ ଇ ସିଜନ ବୋଲି ଲାଗୁଛେ। ଓ ଇଆଡ଼େ ମୋର୍ କୋବି ଶାଗ୍, ହଁ, କୋବି ଶାଗ୍ ମସ୍ତ ହେଇଗଲାନ, ଭାତ ତ ଓହ୍ଲେଇଥିଲା କି ତ। କେଭା କୋବି, ଆମେ କେତେ ଜଣ କୋବି ରାନ୍ଧୁ ରାନ୍ଧୁ ବୋଇଲେ ମୋର୍ ମାର୍ ପସନ୍ଦ ନାଇଁ। କୋବି ଟିକେ ପସନ୍ଦ ନା କର। କିହେ ପସନ୍ଦ ନା କର ଭଲସେ ବୋଲେ ତ। ହେଲେ କିନି ମୋର୍ ବହୁତ ପସନ୍ଦ ବୋଇଲେ ଖାଏମା ଖାଏମା। ହଁ, ହଁ, ବନ୍ଦ କରିନେମି। ତ ଆଜକା ଫାଇନାଲି ଏଟା ରନ୍ଧା ହଉଛେ ବୋଇଲେ ଇ ସିଜନରେ ବୋଇଲେ ତ ଥରେ ଖାଇଦେଲେ ଖାଇଦେମୁ ଏନ୍ତା ଲାଗୁଛେ। ଆଉ ଏଇଟା ଥରେ କାଟୁଛୁ ବସ୍, ଏଇଟା ରାନ୍ଧୁ। ତ ଏଛେ ହେବା ତରକାରୀ ସରକାରୀ ଖାଏମା। ଆଉ ଗୀତା ବନ୍ଦ କରେ ବୋଲଛେ ମତେ, ତ ବୋରିଂ ଟିକେ ଆମର ବନ୍ଦ କରିଦେଲା ଯାକି। ତ ଇଆଡ଼େ ଦେଖିପାରୁଥିବେ, ସେ କୋବି ଯେନ୍ କାଟୁଥିଲେ ଏଟା କିନି ପୁରା ତରକାରୀ କରିନେଲେନ, ଯେନ୍ଟା କି କୋବି ଲଗେଇ ନେଲେନ ମସଲା ଥିନ୍ କର, ମୁଇଁ ଟିକେ ଉଲ୍ଟା ପୁଲ୍ଟା କରସି। ବନେଇ ନେଲେନ। ତ ତାକୁ କାଣା ହେଲା କହେବ କହ? ଏନ୍ତା ଖାଇବେ ଯେ, ଏନ୍ତା ଖାଇବେ ଯେ, ମତେ ଗାଁ ଲୋକ ପରେ ଲାଜେ ହେଇଯାଏସନ୍ କହ। ଏନ୍ତା ଭିଡ଼ିଓ ବନାସନ୍, ଏନ୍ତା ଭିଡ଼ିଓ ବନାସନ୍ ଯେ ମାନେ ଗାଁ ଲୋକ ଦେଖିକି ଲାଜେ ହେଇଯାଏସନ୍। ହେତ୍କି କହ। ସାଙ୍ଗମାନେ, ଆମେ ଅଛୁ ବେଲହ ବେଲ ଟାଇମ୍ରେ ଏଇଛୁଁ ଦେଖ। ସକାଲେ ପାରିଥିଲା ବରି, ଇହାଛିନି ଏଟା ନେଇଗଲା, ନେଲା ବେଲେ ଅଧବଟିଆ ଶୁଖିଯିବ, ଅଧା ଅଧା ଶୁଖି ଆମରଟା ସିଆଡ଼େ ଅଛେ, କେନ୍ତା ହେଇଛେ ଦେଖେନ ଜରା। ବ୍ୟାକ୍ କ୍ୟାମେରା ଟିକେ ଦେଖ। ଇଟା ଦେଖ ଆମରଟା କେନ୍ତା ଦିଶୁଛେ ଦେଖ, ମସ୍ତ ଦିଶୁଛେ। କେନ୍ତା ହେଇଥିବା କହି ନାଇଁ ପାରେ ବୋଲେ ତ। ଇହାଛିନି ଆମେ ଭିଲ୍ ନେମୁ ହେଟାକି, ଇହାଛିନି ବାହା କରାମୁ। ଆଉ ସୀମା ଦେଖ ଉତରି ଗଲାନ ସେ ହେଦି। ଆମର ବାବୁ ଝାଡ଼ା ବସୁଛେ ଯେ ହଗୁଛେ। ତ ସାଙ୍ଗମାନେ, ଫାଇନାଲି ଏଟା ବେଲହ ବେଲ ଟାଇମ୍ରେ ଦେଖ, ଆମେ ସୀମା ଉତରେ କରି ନେଲା। ଇହାଛିନି ଆମେ, ହେଁ? ସୀମା ନେଇଛି ନା, ତ ଅନ୍ ହେଇଛି ତ। ଅନ୍ ହେଇଛି ନେଲା। ହେ, କେନ୍ତା ଆମର ଟିକେ ଜହ କଞ୍ଚା ହେଇଛି କେଁ ବଲସି। ଏଟା ରହିଗଲା ତିନିଟା ଏଟା। ଏଟା ତିନିଟା। ମସ୍ତଟା ପୁରା କଞ୍ଚା ଅଛି। ନା, ଉସ୍କି ଯାଇଛେ ପୁରା ଗୁଟା ଗୁଟା। ଯୋଉ ନେମା ଯୋ କେଁ? ଯେନ୍ତା ହେଲା ହେବା, ଧର। କେନ୍ତା ଦିଶୁଛେ ବରି ଦେଖ ଖାଲି।